ଲୋକ୍ କହେସନ୍ କି ଯେନ୍ତା କି ମାଗଣା ଖାଇବାଟା ଖରାପ ଲାଗ୍ସି ବୋଲସନ୍, କେନ୍ତା ଖାନା କେନ୍ତା? ଆଜ୍ଞା, ଆମେ ତ ଘରେ ଏନ୍ତାଟା ନାଇଁ ପାଉଛୁଁ ଆଜ୍ଞା, ଘରରୁ ତ ଆର୍ ବେଟର୍ ଲାଗୁଛେ ଇନେ। ଆଉ କାଣା କହେମି ସାର୍, ଇନେ ତ ଆମେ ଖାଇକରି ଏତେ ଖୁସି ଲାଗଲା ଯେ ଘରର୍ ଖାନା ଆମେ ନିଜେ ଭୁଲି ଯାଉଛୁଁ। କେନ୍ତା ଲାଗୁଛେ ଆଜ୍ଞା ଖାନା? ମୁଇଁ ତ ଆରମ୍ଭ କରୁଛେଁ ଆଜ୍ଞା। ଆରମ୍ଭ ନୁହେଁ କରନ୍ ତାଲି। କରୁନ୍, କରୁନ୍, ଆଉ କହେବେ। ଜୁହାର, ମୁଇଁ ନିବେଶ ପାଣିଗ୍ରାହୀ ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ସମିଆକେ। ଆପଣମାନେ ଦେଖିପାରୁଥିବେ କି ଏବେ ଆମେ ହସ୍ପିଟାଲ ପରିସରରେ ଅଛୁଁ, ଆଉ ଇ ଜାଗାରେ ସେବା ତ ବହୁତ ଶୁଣିଥିବେ ଆପଣମାନେ, ଆଉ ଇ ଜାଗାରେ ଗୁଟେ ସେବାଟେ ଚାଲିଛେ, ଯେନ୍ଟା କି ଆମର ଦେଖିପାରୁଥିବେ କି ମାଗଣାରେ ଭୋଜନ ଦିଆଯାଉଛେ। ଇ ଜାଗାରେ ବହୁତ ସାରା ଲୋକ୍ ଅଛନ୍, ଏ ହସ୍ପିଟାଲରେ ବହୁତ ଜାଗା ଜାଗାରୁ ଲୋକମାନେ ଆସୁଛନ୍। ଏଥିର୍ଲାଗି ଇ ଭିଡ଼ିଓଟା କରାହଉଛେ, କାଏଁଯେ କି ଲୋକ୍ ଜାନିପାରବେ, ଯେତ୍କି ବି ଲୋକ୍ ଆସୁଛନ୍, କିଏ ହୁଏତ ଜାନି ନି ପାରୁଥିବା, ଖାଇବାର୍ ଲାଗି କିଏ ଅସୁବିଧାରେ ସମ୍ମୁଖୀନ ହଉଥିବା, କିନ୍ତୁ ରବିବାର ଦିନ ଆପଣ ଦେଖିପାରୁଥିବେ ମିତ୍ର ରୋଟି ବ୍ୟାଙ୍କ ତରଫରୁ କି ଆମର ଯେତ୍କି ବି ଲୋକ୍ ଭାଇମାନେ ଅଛନ୍, ତାଙ୍କର୍ ଲାଗି ଖାଇବାର୍ ଲାଗି ସୁବିଧା କରାହଉଛେ। ଇ ଜାଗାରେ ଆପଣ ଦେଖିପାରୁଥିବେ ବହୁତ ସାରା ଭାଇ ଭଉଣୀ ଆଜ୍ଞାମାନେ ଅଛନ୍, ସେମାନେ ବହୁତ ଦୂର ଦୂରରୁ ବି ଆସିଛନ୍। ମୁଇଁ କହେମି ଟିକେ ଦେଖାବେ, ଯିଏ ଅଛନ୍ ଆମର ପୁଇଁତଲା ଥାନା ଅଧିକାରୀ ଆଜ୍ଞା, SI ଆଜ୍ଞା ଅଛନ୍, ରୟାଲ ଗ୍ରୀନ୍ର ସେ ଓନର୍, ଡିପାର୍ଟମେଣ୍ଟ ଓନର୍ ଆଜ୍ଞା ଅଛନ୍, ସିଆଡ଼େ ବି ଆମର ଆଜ୍ଞା ଅଛନ୍ ପୁଇଁତଲା ଥାନାର, ଆଉ ବହୁତ ସାରା ସହଯୋଗୀମାନେ ଅଛନ୍ ତାଙ୍କର୍ ସାଙ୍ଗେ। ତ ଆଜ୍ଞାଙ୍କରନୁ ଆମେ ସେ ଟିକେ ଦେଖମା କି ଯେନ୍ ଜନତାର୍ ଲାଗି ଯେନ୍ ସେବାଟା କରୁଛନ୍, ସେ ଆଜ୍ଞା ନିଜେ ବି ଆସିକରି ଅଛନ୍। ସାର୍, ଏ ମିତ୍ର ରୋଟି ତରଫରୁ ଆଜ୍ଞା ଗୁଟେ ସେବାର ଗୁଟେ ସୁବିଧାଟେ କରାଯାଇଛେ, ଯେନ୍ଟା କି ଲୋକମାନଙ୍କର୍ ଲାଗି ସୁବିଧା ହଉଛେ। ଗୁଟେ ହୁଏତ ଗୁଟେ ବହୁତ ଦୂର ଦୂରରୁ ଆସିଥିବା ଲୋକମାନଙ୍କର୍ ଲାଗି ବି ଅସୁବିଧା ଯେନ୍ତା ନି ହେବା, ସେ ଇତାର ଉପରେ କାଣା କହେବେ? ଆପଣ ନିଜେ ଆସିକରି ଅଛନ୍। ଇଟା ମିତ୍ର ରୋଟି ବ୍ୟାଙ୍କ ତରଫରୁ ବହୁତ ଭଲ୍ ଯୋଜନା, ଇଟା ମାନେ ପ୍ରୋଗ୍ରାମ ଏଟେ। ଆଉ ବହୁତ ଲୋକ୍ ବହୁତ ସୁବିଧା ପାଉଛନ୍ ଖାଇବାର୍ ପିଇବାର୍, ଆଉ ବହୁତ ଅସୁବିଧାରେ ମାନେ ମେଡିକାଲକେ ତ ବହୁତ ଅସୁବିଧାରେ ଲୋକ୍ ଆଏସନ୍, ତ ଖାଇବା ଖାଦ୍ୟ ଦେବାର ଦ୍ୱାରା ବହୁତ ଲୋକ୍ ଉପକୃତ ହଉଛନ୍ ଆଉ ବହୁତ ସୁବିଧା ମିଲୁଛେ। ଆଉ କାଣା କହେବୁ? ତ ଆଗରୁ ଏ ଅସୁବିଧା ହଉଥିଲା କି ଇହାଦେ ଏଇ ସୁବିଧାଟା କରାହେଲା ପରେ ଆପଣ ବି ଦେଖିପାରୁଥିବେ କି ବହୁତ ସାରା ଲୋକମାନେ ଆସୁଛନ୍। ତ ଇହାଦେ କାଣା କହେବେ ଲୋକମାନକେ କି ହସ୍ପିଟାଲ ଯେନ୍ ବି, ଯେନ୍ ଲୋକମାନେ ସୋର୍ ନି ପାଇବାର୍ ଇ ଜିନିଷ୍ ମାନକେ, ସେମାନକେ କାଣା କହେବେ? ନାଇଁ, ଇଟା ଭଲ୍ ଜିନିଷଟେ ହଉଛେ, ବାକି, ହଁ, ତ ଲୋକମାନେ ଆସୁନ୍ ଆଉ ଖାଦ୍ୟ ବି ଦିଆ ହଉଛେ, ଖାଉନ୍। ହଁ। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ ବି। ଆଉ ସେ ଗ୍ରୀନ୍ ଆପାର୍ଟମେଣ୍ଟ, ସେ ସାର୍, ରୟାଲ ଗ୍ରୀନ୍ର ଆପାର୍ଟମେଣ୍ଟ ସାର୍ ବି ଅଛନ୍, ସେ ତାଙ୍କର ଶୁଣମା। ସାର୍। ଆଜ୍ଞା, ବହୁତ ବଢ଼ିଆ କାମ ହେ। ଏନ୍ତା କାମ ହେଲେ ଲୋକମାନେ ବହୁତ ଉପକୃତ ହେବେ। ଆଉ ଏ ଯେନ୍ ଜନତା ମାନେ ଅଛନ୍, ଯେନ୍ ମାନେ ସୋର୍ ନି ପାଇବା, ତାଙ୍କୁ କାଣା ବୋଲି କହେବେ? ସେମାନେ ବହୁତ ସଂଖ୍ୟାରେ ଆସିକରି ଇଟା କରବାର୍ କଥା ଆଉ ଖାଇବାର୍ କଥା। ବହୁତ ବହୁତ ଧନ୍ୟବାଦ। ଆଉ ଇଆଡ଼େ ବି ଦେଖୁଥିବେ କି ସେବା ଜାରି ରହିଛେ। ଦେଖୁଥିବେ ଆମର ଥାନା ଅଧିକାରୀ ସେ ବି ଅଛନ୍, ଆଜ୍ଞା ବି ଅଛନ୍। ସାର୍, କାଣା କହେବେ? ନାଇଁ, ଇଟା ମିତ୍ରା ରୁଟି ବ୍ୟାଙ୍କ ପକ୍ଷରୁ ରୋଗୀମାନଙ୍କର ଲାଗି ଗୁଟେ ବହୁତ ବଢ଼ିଆ ପ୍ରୟାସଟିଏ, ଆଉ ଲୋକମାନେ ଉପକୃତ ବି ହଉଛନ୍। ଯାହା ହଉ, ଆମେ ଟାଇମ୍ ଦେଇଥିବାରୁ ବହୁତ ବହୁତ ଆମେ ନିଜ ନିଜକୁ ବି ତାର୍ ମାନେ ବଢ଼ିଆ। ବହୁତ ବହୁତ ଧନ୍ୟବାଦ ସାର୍ଙ୍କୁ ବି। ଆଉ ପ୍ରେସିଡେଣ୍ଟ ଆଜ୍ଞା ବି ଅଛନ୍। କେନ୍ତା, ଆପଣ କାଣା କହେବେ? ये तो बहुत अच्छा प्रोग्राम नीडी पीपल के लिए। कहाँ से आए हैं आप? मैं नेहरू केंद्र, डिस्ट्रिक्ट यूथ ऑफिसर। कहाँ से? नेहरू केंद्र, सेंट्रल गवर्नमेंट का। ये बहुत अच्छा प्रोग्राम, ये नीडी पीपल के लिए ये मित्रा रोटी बैंक का ऐसा प्रोग्राम बहुत अच्छे से कर रहा है। मेरे को आज टाइम, मतलब, अपॉर्चुनिटी आ गया इन लोगों के साथ मिलके देने के लिए। ये आगे दिनों में भी बहुत अच्छे से करने के लिए मैं कोशिश कर रहा हूँ और धन्यवाद भी कर रहा हूँ मित्रा रोटी बैंक। ବହୁତ ବହୁତ ଧନ୍ୟବାଦ। ଇଆଡ଼େ ଦେଖିପାରୁଥିବେ କି ସ୍ୱେଚ୍ଛାସେବୀ ଯେନ୍ ମାନେ କି ବାହାରୁ ବି ଆସିଛନ୍, ଆଜ୍ଞା, କାଣା କହେବେ? ବହୁତ ଭଲ୍ ଲାଗୁଛେ। ମାନବ ସେବା ହିଁ ମାଧବ ସେବା, ଏଇଭଳିଆ କାମ କରବାର ଉଚିତ, ସମସ୍ତେ କରବାର କଥା। ସମାଜରେ ଲୋକଙ୍କର ଦୃଷ୍ଟିଭଙ୍ଗୀ ଚେଞ୍ଜ। ଆପଣ କେନୁ ଆସିଛନ୍ ଆଉ କାଁ ଆପଣଙ୍କର ପରିଚୟ ଟିକେ ଦେବେ? ମୋ ନାଁ ହଉଛେ ସୁଶୀଲ କୁମାର ମିଶ୍ର, ପେଶାରେ ମୁଇଁ ଶିକ୍ଷକ, ପ୍ରାଥମିକ ଶିକ୍ଷକ। ଆଜି ମୁଇଁ ମିତ୍ର ରୁଟି ବ୍ୟାଙ୍କ ତରଫରୁ ଡକା ହେଇଥିଲା କିଛି ସେବା କରବାର୍ ଲାଗି। ମତେ ବହୁତ ଖୁସି ଲାଗଲା, ମୁଇଁ ସାଙ୍ଗେ ସାଙ୍ଗେ ଆସଲି। ଆଉ ମୁଇଁ କହେମି, ସମାଜରେ ଲୋକ୍ ଏଭଳିଆ କିଛି ସମାଜ ସେବା କରୁନ୍, ସମାଜକେ ସୁଧାର କରୁନ୍। ବହୁତ କୁସଂସ୍କାର ଏବଂ ମାନେ ବହୁତ ଖରାପ ଚିନ୍ତାଧାରାରେ ଲୋକମାନେ ଗତି କରୁଛନ୍, ନିଜର ନିଜର ସ୍ୱାର୍ଥକେ ସବୁବେଲେ ସାଧନ କରୁଛନ୍। ତ ଆମେ ସମସ୍ତଙ୍କୁ ନେଇକରି ଆଗକେ ଯିମା। ଆମେ ଖାଲି ଆଗକେ ଯିମା ବେଲେ ନେଇ ହେଇପାରେ। ସେଥିର୍ଲାଗି ମୁଇଁ ସମାଜର ଭଦ୍ର ବ୍ୟକ୍ତିମାନଙ୍କୁ ଆହ୍ୱାନ କରମି, ସେମାନେ ଆସୁନ୍, ଲୋକଙ୍କର ସେବା କରୁନ୍। ଜୀବନଟା କିଛି ନାଇଁ ସେ, କ୍ଷଣଭଙ୍ଗୁର। ହରେ କୃଷ୍ଣ। ବହୁତ ବହୁତ ଧନ୍ୟବାଦ। ଆପଣ କାଣା କହେବେ ଆଜ୍ଞା? ବହୁତ ଭଲ୍ ଲାଗୁଛେ, ମିତ୍ରା ବ୍ୟାଙ୍କ ରୁଟି ତରଫରୁ ଯେନ୍ ଆୟୋଜନଟା ହଉଛେ, ସେବା ଯେନ୍ ଅଛେ, ସେଥିର୍ ଲାଗି ବହୁତ ଭଲ୍ ଲାଗୁଛେ। ଲୋକଙ୍କୁ ମୁଇଁ ଅନୁରୋଧ କରମି କି ଏନ୍ତା ସେବା ମନୋଭାବ ଟିକେ ରଖଲେ ଭଲ୍ ହେବା ବୋଲିକରି। ବହୁତ ବହୁତ ଧନ୍ୟବାଦ ଆଜ୍ଞା ମାନକୁ, ଯେନ୍ ମାନେ କି ସେବାରେ ବିଲକୁଲ ଆପଣ ଦେଖିପାରୁଥିବେ କି ନିସ୍ୱାର୍ଥ ଭାବରେ ସେବା କରୁଛନ୍। ତ ଇନ ଯେନ୍ ମିତ୍ର ରୁଟି ବ୍ୟାଙ୍କର ଆମର ଯେନ୍ ମ୍ୟାଡ଼ାମ୍ ଅଛନ୍, ତାଙ୍କନୁ ଆମେ ଦେଖମା। ମ୍ୟାଡ଼ାମ୍, ଏ ଯେନ୍ ସେବାଟା କରୁଛନ୍, ଏଟା ଆଜି ସଣ୍ଡେଟା ବୋଲିକିରି ସେବା ଚାଲିଛେ। ତ ଇ ଜିନିଷଟା କେବେରୁ ଆରମ୍ଭ ହେଲାନ ଆଉ କେନ୍ତା ହିସାବରେ ଆପଣ ପ୍ରେଜେଣ୍ଟ କରୁଛନ୍? ଆଜିକେ 4.5 ବରଷ ହେଲାନ ସାର୍, ଆମେ କଣ୍ଟିନ୍ୟୁଟି ଖାଇବାର୍କେ ଦେଉଛୁଁ। ଗଭର୍ନମେଣ୍ଟ ହସ୍ପିଟାଲ ଆପଣମାନେ ତ ଦେଖୁଥିବେ କେତେ ଭିଡ଼ ବି ଅଛନ୍ ଯେ ଖାଇବାର୍କେ ଦେଉଛୁଁ। ଆମର ସବୁ ସଣ୍ଡେକେ ସଣ୍ଡେ ଇନୁ ଏକା ହେସି। ଆଗରୁ କରୋନା ପିରିୟଡ଼ରେ ସବୁଦିନ କଣ୍ଟିନ୍ୟୁଟି ଚାଲିଥିଲା। ବାକି କରୋନା ସରିଲା ପରେ ଏବେ ସବୁ ରବିବାରକେ ରବିବାର ଚାଲିଛେ। ଆପଣମାନେ ଦେଖୁଥିବେ ବି କେତେ ଭିଡ଼ ଅଛନ୍, ଗ୍ୟାଦରିଂ ଅଛନ୍। ଆଉ ଲୋକର ସେବାରେ ସପୋର୍ଟରେ ହିଁ ଚାଲିଛେ ସାର୍, ଯେନ୍ଟାକି ସମସ୍ତେ ସପୋର୍ଟ କରୁଛନ୍, କିଛି ଦାଲରେ, ଚାଉଲରେ, ଯେନ୍ଟାକି ସବଜିରେ ସମସ୍ତେ ସବୁ ସପୋର୍ଟ କରୁଛନ୍ ବୋଲି ଆଜି ପର୍ଯ୍ୟନ୍ତ ଆମେ ଚାଲିଛୁଁ। ଆର୍ ଆଗକେ ବି ଚାହୁଁଛୁ, ସମସ୍ତଙ୍କୁ ଅନୁରୋଧ କରୁଛେଁ ମୁଇଁ କି ଆସୁନ୍, ଆମର୍ ସାଙ୍ଗେ ଜୁଡ଼ୁନ୍ ଆଉର୍ ଆମକୁ ଏନ୍ତା ସବୁବେଲେ ସପୋର୍ଟ କରୁଥୁନ୍, ଯେନ୍ଟାକି ଆମେ ଆଗକେ ଆଉ ବଢ଼ି ପାରମୁ। ଜି। ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ ମ୍ୟାଡ଼ାମ୍ ମାନଙ୍କୁ। ଦେଖିପାରୁଥିବେ କି ଜନସାଧାରଣ ମାନଙ୍କର ଲାଗି ନିସ୍ୱାର୍ଥ ଭାବରେ ସେବା କରୁଛନ୍ କି ଦେଖୁଥିବେ ଆଜ୍ଞା ମାନେ ବି ଖାଉଛନ୍। ଆଜ୍ଞା, ଖାଇବାଟା କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଆପଣ କେନୁ ଆସିଛନ୍? ଆମେ ଲୋଇସିଙ୍ଗାରୁ ଆସିଛୁଁ। ତ ଇନ ସେବାଟା ମିଲୁଛେ, ଆପଣ କେତେ? ହଁ, ବହୁତ ଖୁସି ଲାଗୁଛେ। ସବୁବେଲେ ଖାଇବାର୍କେ ମିଲୁଛେ, ଆରୁ ରବିବାରକେ ରବିବାର ଆଜ୍ଞା ବି ଭାତ ଦଉଛନ୍ ଆଜ୍ଞା ମାନେ। ହଁ। ପବ୍ଲିକ୍ ଖାଇ ପାରୁଛନ୍। କେତେ ଖୁସ୍ ଅଛନ୍ ଆପଣ? ହଁ, ବହୁତ ଖୁସ୍ ଅଛି। ଦେଖୁଥିବେ, ଇଏ ତ ଆମର ସାଧାରଣ ଲୋକମାନେ ଖାଉଛନ୍, ଯେନ୍ ମାନେ କି ଦେଖିମା ଆପଣ ଇଆଡ଼େ ବି ଖାଉଛନ୍ ଆଜ୍ଞା ମାନେ। ଆଜ୍ଞା, ଖାଇବାରଟା କେନ୍ତା ଲାଗୁଛେ? ଆଜ୍ଞା, ଭଲ୍ ଲାଗୁଛେ। ଲୋକ୍ କହେସନ୍ ଫ୍ରି ଖାନା ବୋଲିକିରି ଖରାପ ଲାଗ୍ସି ବୋଲସନ୍, ବାକି କେନ୍ତା ଲାଗୁଛେ? ବଢ଼ିଆ ଅଛେ ଖାନା, ବହୁତ ବଢ଼ିଆ ଅଛେ। ଆପଣ କେନୁ ଆସିଛନ୍? ମୁଇଁ କଳାହାଣ୍ଡିରୁ ଆଇଛେଁ। କଳାହାଣ୍ଡିରୁ? ହଁ। ଏତ୍କି ଦୁରିଆରୁ ଆସିକିରି ଇନ ଗୁଟେ ସୁବିଧାଟେ। ବହୁତ ବହୁତ ଖୁସି ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ବହୁତ ଖୁସି ଲାଗୁଛେ, ବହୁତ ଭଲ୍ ଲାଗୁଛେ। କାଣା କହବାର୍ ଲାଗି ଚାହେଁବେ? ଖାନା ବନୁଛେ, ବହୁତ ବଢ଼ିଆ ଲାଗୁଛେ, ଖାନାଟା ବି ବହୁତ ଭଲ୍ ଅଛେ। ଆଉ ଯେତେ ବି ଆମେ ଆଉଛୁଁ ବାହାରୁ, ଏତେ ଦୂରେ ଆଉଛୁଁ, ଖାବାକେ ମିଲବା, ଖାବାକେ ନାଇଁ ବି ମିଲୁଛେ, ଆଜ୍ ତ ଖାବାକେ ମିଲୁଛେ, ବହୁତ ବଢ଼ିଆ ଲାଗୁଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା ବି ଅଛନ୍, କେନ୍ତା ଲାଗୁଛେ ଆଜ୍ଞା ଖାନା? ମୁଇଁ ତ ଆରମ୍ଭ କରୁଛେଁ ଆଜ୍ଞା। ଆରମ୍ଭ ନୁହେଁ କରନ୍ ତାଲି। କରୁନ୍, କରୁନ୍, ଆଉ କହେବେ। ଇଆଡ଼େ ବି ଦେଖୁଥିବେ, ଯେନ୍ ଆଜ୍ଞା ମାନେ ଆରମ୍ଭ କଲେନ, ସେମାନକେ ଟିକେ ପଚରାମା କି ଆକ୍ଚୁଆଲିରେ ଖାନା କେନ୍ତା ଲାଗୁଛେ ଆଜ୍ଞା? ଆଜ୍ଞା, ଭଲ୍ ଲାଗୁଛେ। କେନୁ ଆସିଛନ୍? ଆମେ କଣ୍ଟାବାଞ୍ଜିରୁ ଆଇଛୁ। ଖାନାଟା ଭଲ୍ ଲାଗୁଛେ? ଭଲ୍ ଲାଗୁଛେ ଆଜ୍ଞା। ବଢ଼ିଆ, ବଢ଼ିଆ। ଦେଖିପାରୁଥିବେ କି ଖାନା ବି ବହୁତ ବଢ଼ିଆ ଲାଗୁଛେ ବୋଲୁଥିବେ। ଆଜ୍ଞା, କେନୁ ଆସିଛନ୍? ଟେପରେନ୍ରୁ ଆଜ୍ଞା। ଟେପରେନ୍ରୁ? ହଁ। ଏଇନ ଯେନ୍ ସୁବିଧାଟା ଆପଣ ଦେଖୁଛନ୍, କେନ୍ତା ଲାଗୁଛେ? ବହୁତ ବଢ଼ିଆ, ବହୁତ ବଢ଼ିଆ। ବହୁତ ସୁବିଧା ଅଛି। ଆପଣ ଗୁଟେ ଦୁରିଆରୁ ଆସିଛନ୍, ଖାଇବାର ସୁବିଧା ଅସୁବିଧା ହଉଥିବା, ଯେନ୍ ସୁବିଧାଟା କରାହଉଛେ, ଆପଣ କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଦେଖିପାରୁ ଆଜ୍ଞା? ବହୁତ ବଢ଼ିଆ ସୁବିଧା ଅଛି ଆଜ୍ଞା। ଆପଣ ଦେଖୁଥିବେ କି ଯେତ୍କି ସାରା ସୁବିଧା କରାହଉଛେ, ସମସ୍ତେ ଇ ଯେନ୍ ନି ଥିଲା ସୁବିଧା ଠାରୁ ସୁବିଧା ପାଇକରି ବହୁତ ଖୁସ୍ ଅଛନ୍ ବୋଲଛନ୍। ଆଜ୍ଞା, ଦେଖିପାରୁଥିବେ ଆଜ୍ଞା, ପୁରା ଥାଲି ସଫା କରିଦେଲେନ। ଆଜ୍ଞା। ଆଜ୍ଞା, କେନ୍ତା ଲାଗୁଛେ ଖାନା? ବହୁତ ବଢ଼ିଆ ଆଜ୍ଞା, ଆମେ ତ ଖାଇକରି ବହୁତ ଖୁସି ହେନୁ ଆଜ୍ଞା। କେନୁ ଆସିଛନ୍? ଆମେ ତୁସରା ନୂଆପଡ଼ା ନୁ ଆଇଛୁ ଆଜ୍ଞା। ଆଚ୍ଛା, ଆଚ୍ଛା। ଆଜ୍ଞା। ବଢ଼ିଆ ଲାଗୁଛେ? ବହୁତ ବଢ଼ିଆ ଆଜ୍ଞା, ମୋର୍ ନାଁ ପୀତାମ୍ବର ମହାନନ୍ଦ ଆଜ୍ଞା, ଏଇଟା ଖାଇକରି ବହୁତ ମନ ମୁଗ୍ଧ ହେଲା ଆଜ୍ଞା, ବହୁତ ଖୁସି ଲାଗଲା ଆଜ୍ଞା। ଆଚ୍ଛା, ଲୋକ୍ କହେସନ୍ କି ଯେନ୍ତା କି ମାଗଣା ଖାଇବାଟା ଖରାପ ଲାଗ୍ସି ବୋଲସନ୍, କେନ୍ତା ଖାନା କେନ୍ତା ଆଜ୍ଞା, କହେବେ? ଆମେ ତ ଘରେ ଏନ୍ତାଟା ନାଇଁ ପାଉଛୁଁ ଆଜ୍ଞା, ଘରରୁ ତ ଆର୍ ବେଟର୍ ଲାଗୁଛେ ଇନେ। ଆଉ କାଣା କହେମି ସାର୍, ଇନେ ତ ଆମେ ଖାଇକରି ଏତେ ଖୁସି ଲାଗଲା ଯେ ଘରର୍ ଖାନା ଆମେ ନିଜେ ଭୁଲି ଯାଉଛୁଁ। ଆଚ୍ଛା, ଆଚ୍ଛା, ଖାଉନ୍ ଆଜ୍ଞା। ଆପଣ ଦେଖିପାରୁଥିବେ କି ଆଜ୍ଞା ମାନଙ୍କର ଉତ୍ସାହ କେତେ ଅଛେ କି ସେମାନେ ଯେନ୍ତା କି ଲୋକ୍ କହେସନ୍ କି ଖରାପ ଖାନା ଦିଆ ହଉଛେ, ଏନ୍ତା ଖାନା, ସେ ଆଜ୍ଞା ମାନେ ବି କହୁଛନ୍ କି କେନ୍ତା ଖାନାର କ୍ୱାଲିଟି କେନ୍ତା ରହୁଛେ ଆଜ୍ଞା? ବହୁତ ବେଷ୍ଟ ସାର୍, ଏତେ କ୍ୱାଲିଟି ଯେ କି ଆପଣ ଗୁଟେ ଫାଇଭ୍ ଷ୍ଟାର ରେଷ୍ଟୁରାଣ୍ଟକେ ଗଲେ ବି ଏଇ ଭଳି ଖାଦ୍ୟ ନାଇଁ ପାଇପାରନ୍, ବୁଝିପାରିଲେ? ବହୁତ ବହୁତ ଧନ୍ୟବାଦ। ଆଉ ଇ ଜିନିଷ୍, ଇ ଭିଡ଼ିଓଟା ଆମର ବନାବାର ମାନେଟା ଇଟା ହଉଛେ କି ଏତ୍କି ଲୋକ୍ ଅଛନ୍ ଯେନ୍ ମାନେ କି ହସ୍ପିଟାଲ ଭିତରେ ବି ଅଛନ୍, ବହୁତ ସାରା ଜାଗାରୁ ବି ଆସୁଛନ୍। ସମସ୍ତେ ଯଦି ଧ୍ୟାନ ଦେବେ କି ହସ୍ପିଟାଲରେ ଆସିକରି ସେମାନେ ବହୁତ ସାରା ହଇରାଣ ମାନେ ହଉଛନ୍। ଇ ଭିଡ଼ିଓ ବନାବାର ମାନେ ଇଟା ହଉଛେ କି ଯେନ୍ ଲୋକ୍ ନି ଜାନଲା ଲୋକ୍ କି ଖାଇବାରଟା କି ଅସୁବିଧା ହଉଛେ, ସେ ଗୁଟେ ତାର ଅସୁବିଧାର କେନ୍ତା କରି ସୁବିଧା ହେଇପାରବା, ସେଥିର୍ ଲାଗି ଖାଲି ଖାସ୍ ଭିଡ଼ିଓ ବନା ହଉଛେ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ରିକ୍ୱେଷ୍ଟ କି ଇ ଭିଡ଼ିଓକେ ଜ୍ୟାଦା ତ ଜ୍ୟାଦା ସେୟାର କରୁନ୍, କାଏଁ କି ଯେନ୍ ବି ଗୁଟେ ଦୁରିଆରୁ ଲୋକଟେ ଆସୁଛେ, ସେ କେନ୍ତା ଜାନି ପାରବା କି କେନ୍ତା ତାର ସୁବିଧା ହେଇପାରବା, ସେ ଉପରେ ତାର କିଛି ସୁବିଧା ହେଇପାରବା। ଆଉ ଆପଣକେ କେନ୍ତା ଲାଗଲା, ଇ ଯେନ୍ ତାଙ୍କର ସେବାଟା କେନ୍ତା ଲାଗଲା, ଆମର କମେଣ୍ଟରେ ସିଓର ଜନାବେ। ଜୁହାର।